ଆଦିବାସୀ ଲୋକ କନ୍ଧ ପରଜା ମାରୁଛୁ ମଜା। ଏ ଡବ ଡବ ପାନି ଝରନ ନାଲେ, ଇ ବସା ବାନ୍ଧି ଅଛୁ ଡଙ୍ଗର ତଲେ। ବର୍ତ୍ତମାନ ଆମେ ଅଛୁଁ ନୂଆପଡ଼ା ଜିଲ୍ଲାର ଖଡ଼ିଆଲ ବ୍ଲକର କୁଲିଗାଁରେ। ଗୁଟେ ଗୁରୁ, ତାଙ୍କେ ପଚାରି ବୁଝମୁ, ସେ ହେଲା ଡମରୁଧର ମହାଲିକ, ସେ କାଣା କହେବେ। ଆଜ୍ଞା, ଆପଣଙ୍କର ପରିଚୟ, ସମସ୍ତକେ ପରିଚୟ ଦେଇକରି କହେବେ। ଆଜ୍ଞା ନମସ୍ତେ, ମୋର୍ ନାଁ ହଉଛେ ଡମରୁଧର ମହାଲିକ, ଇନ୍ଦ୍ରାବତୀ ମୁଖିଗୁଡ଼ାନେ ମୋର୍ ଘର୍। ମୁଇଁ ଜଣେ କୀର୍ତ୍ତନ ବାହକ ଏ, ତାପରେ ଘୁମୁରା କଳାକାର ଏ, ଆଉ ଛୋଟିଆ ମୋଟିଆ ଗୀତକାର ବି। ଆପଣମାନେ ଶୁଣିଥିବେ ମୋର୍ ଗୋଟେ ଗୀତ, ବହୁତ ଭଲ ପାଇବା ମିଲୁଛେ ମତେ, ଯାହା ସମସ୍ତଙ୍କର ଆଶୀର୍ବାଦ ସାରା ଓଡ଼ିଶାନେ ମିଲୁଛେ, ଓଡ଼ିଶା ବାହାରେ ବି। ଆପଣମାନେ ଶୁଣିଥିବେ ମୋର୍ ଫେମସ୍ ଗୀତ, ଡବ ଡବ ପାନି ଝରନ ନାଲେ, ବସା ବାନ୍ଧି ଅଛୁ ଡଙ୍ଗର ତଲେ। ପ୍ରତ୍ୟେକଙ୍କର ହୃଦୟରେ ବସା ବାନ୍ଧିଛେ ମୋର୍ ଇ ଗୀତଟା, ଆର୍ ସମସ୍ତଙ୍କର ଆଶୀର୍ବାଦ ଆରି ମନ ଛୁଆଁ ଲାଗୁଛେ ବୋଧେ। ଯେନ ଗଲେ ବି ସେ ଗୀତର ପରିଚୟ ନା ଆଜି ଡମରୁ ମହାଲିକ ବୋଲିକିନା ସବେ ଜାନସନ୍। ଆପଣ ସେ ଗୀତ ଶୁଣିଥିବେ, ଜାଣିଥିବେ। ଆରେ ଆଦିବାସୀ ଲୋକ କନ୍ଧ ପରଜା ମାରୁଛୁ ମଜା। ଏ ଡବ ଡବ ପାନି ଝରନ ନାଲେ, ଇ ବସା ବାନ୍ଧି ଅଛୁ ଡଙ୍ଗର ତଲେ। ଆରେ ଗୁରୁଜୀ ମଡ଼ିଆ ଖେଳ ବୁଜା ବୁଜା ମାରୁଛୁ ମଜା। ଆରେ ଆଦିବାସୀ ଲୋକ କନ୍ଧ ପରଜା ମାରୁଛୁ ମଜା। ଧନ୍ୟବାଦ। ଆପଣମାନେ ଗୁଟେ ଆଦିବାସୀ ଏରିଆରେ ରହୁଛନ୍ ବୋଲିକରି ସେ ଭାଷା ଆପଣମାନେ ଜାନିଛନ୍। ଆମେ ତ ନୂଆପଡ଼ା ଲୋକ୍, ଯେହେତୁ ଟିକେ ଖସରବା ଏକା, ସେଥିର୍ ଲାଗି ଆପଣମାନେ ଆଜି ଯେନ୍ ବାହାଘରୁ ନେଇ କରି ଯେନ୍ ଘୁମରାରେ ହେଲେ, ଯେନ୍ଟା କି ନୂଆପଡ଼ା ଜିଲ୍ଲାର ଖଡ଼ିଆଲ ବ୍ଲକର କୁଲି ଗାଁକେ। ଆଜ୍ଞା। ତ ସେ ଜାଗାରେ କାଣା କହେବେ ଆଜ୍ଞା, ଲୋକ୍ ମାନେ କେତେ ଦର୍ଶକ ଥିଲେ? ବହୁତ ଖୁସି ଲାଗୁଛେ ଆଜ୍ଞା। ଯା ହଉ, ରାହାସ ପୂର୍ଣ୍ଣିମା ଉପଲକ୍ଷେ ଅବିଭକ୍ତ ନୂଆପଡ଼ା ଜିଲ୍ଲା ଖଡ଼ିଆଲ ବ୍ଲକ ଏହି କୁଲି ଗାଁରେ ଯେନ୍ ଆୟୋଜନ କରାଯାଇଛେ, ପ୍ରଥମ ଥର କିନା ଘୁମରା ପ୍ରତିଯୋଗିତା କରାଯାଇଛେ। ଆରେ ଆମର କଳାହାଣ୍ଡିରୁ ସମସ୍ତ ଘୁମରା କଳାକାର ମାନେ ଆସିଛୁ। ଆରେ ବହୁତ ଖୁସି ଲାଗୁଛେ ଯେ ଆଜି ଏଇ କୁଲି ଗ୍ରାମରେ ଆମକେ ଏତେ ଭଲ ପାଇବା ମିଲୁଛେ, ସମସ୍ତଙ୍କର ଆଶୀର୍ବାଦ, ସ୍ନେହ, ଶ୍ରଦ୍ଧା ସହିତ ପୁରା ଖୁବ ସୁନ୍ଦର ଢଙ୍ଗେ ଆମର ଦର୍ଶକ ବନ୍ଧୁମାନେ ଆମର କଳାକେ ଉପଭୋଗ କରୁଛନ୍। ଆରେ ତାର ସଙ୍ଗେ ସଙ୍ଗେ ଆଜିର ଆୟୋଜନ କମିଟି ବି ଖୁବ ସୁନ୍ଦର ଢଙ୍ଗେ ପୁରା ଆୟୋଜନ କରିଛନ୍, ସେଟା ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆର୍ ଗୋଟେ କଥା କହେମି ଯେ ଆଜି ଯେନ୍ ଆମର ଅଞ୍ଚଳ, ଖଡ଼ିଆଲ ଅଞ୍ଚଳରେ ଯେନ୍ ପ୍ରଥମ କରି ଘୁମରା ଯେନ୍ ସମସ୍ତଙ୍କର ଚାରଟା ଯେହେତୁ କଳାହାଣ୍ଡି ଦଲ ହେଇଛନ୍, କାଣା କହେବେ ଆପଣ ଫାର୍ଷ୍ଟ ହେବେ କି? ମୁଇଁ ଯେନ୍ ଜାଗା ନା ଗୋଟେ କଥା କହିବି ଆଜ୍ଞା। ଦେଖନ୍, ଆମର ଜିଲ୍ଲା ବିଭକ୍ତ ହେଇଯାଇଛେ, ନୂଆପଡ଼ା ଆର୍ କଳାହାଣ୍ଡି, କିନ୍ତୁ ଏବେ ବି ଆମେ ଗୋଟେ ମାର ଦୁଇଟା ଛୁଆ, ଦୁଇ ଭାଇ ଏନ୍ତା ଅଛୁଁ। ବେଲେ ଇ ଜିଲ୍ଲାର ବି ଅଧିକାର ଅଛେ ଘୁମରାର, ଯେନ୍ଟା ଆମର କଳାହାଣ୍ଡିର ବୀରବାଦ୍ୟ, ଲୋକବାଦ୍ୟ, ରଣବାଦ୍ୟ, ଗଣବାଦ୍ୟ ଯେନ୍ଟା କୁହାଯାଏସି, ସେଟା ନୂଆପଡ଼ାର ବି ଅଧିକାର ଅଛେ। ବିଭକ୍ତ ହେଇଯାଇଛେ ସୁନା। ଯା ହଉ, ବହୁତ ଖୁସି ଲାଗୁଛେ ଆମକେ ଆପଣଙ୍କର ଇ ଜାଗାକେ ଆସିକିନା କଳା ଦେଖାବାର ଲାଗି ଯେନ୍ ସୁଯୋଗ ମିଲିଛେ, ସେଥିର୍ ଲାଗି ଆମେ ତ ପାସରି ନାଇଁ ପାରୁ। ଏତ୍କି ସ୍ନେହ ଶ୍ରଦ୍ଧା ଆର୍ ଏତ୍କି ଭଲ ପାଇବା ସମସ୍ତେ ଦେଇଛନ୍। ଆର୍ ଥରେ ପୁଣି ମୁଇଁ ମୋର୍ ଅନୁଷ୍ଠାନ ତରଫରୁ ସମସ୍ତଙ୍କୁ ଧନ୍ୟବାଦ ଦେବି, ଆରେ କୃତଜ୍ଞତା ଦେବି। ପାସରି ନି ହୁଏ ଆପଣମାନକେ। ଯା ହଉ ଆଜ୍ଞା, ଇ ଭଲ ପାଇବା ସବୁବେଲେ ଥାଉ ଆମର ଇ କଳାକାର ପ୍ରତି। ଆର୍ ଗୋଟେ କଥା କହେମି ଆଜ୍ଞା, ଆମେ ତ ଜୀବନରେ ଆମେ ଛୋଟ ଛୁଆ ହୁଁ, କେବେ ଦେଖି ନି ଥେଇ ଆମେ ଯେନ୍ଟା କି ତୁରି ସଙ୍ଗେ ଯେନ୍ ଖୋଲ୍ ଆରୁ ଯେନ୍ ସବୁ ବାଜୁଛେ, ଆଜ୍ଞା। ତାପରେ ସମସ୍ତେ ଘୁମରା ନାଇଁ ବଜେଇ କରି ପହେଲା ଡ୍ୟାନ୍ସ କରୁଛନ୍। ସେଟା କେନ୍ତା, କେନ୍ ହିସାବରେ ସେଟା କରାହେସି, ସମସ୍ତେ ସେ ଜିନିଷ ଏକା। ଆକ୍ଚୁଆଲି କାଣା କି ଆଜ୍ଞା, ଆଜିକାଲି ମଡର୍ନ ଯୁଗ କି ନାଇଁ, ସବୁ ଲୋକ୍ ଟିକେ ୟୁନିକ୍ ଜିନିଷ ଟିକେ, ବେଲେ ପୁରା ମଡର୍ନ ଟିକେ ନୂଆ ନତନ ନେ ଜିନିଷ ଟିକେ ଦେଖବାର୍ ଲାଗି ଲୋକ୍ ଚାହୁଁଛନ୍। ସେଥିର୍ ଲାଗି ଆମେ ଟିକେ ତାକେ ୟୁନିକ୍ କରବାର୍ ଲାଗି ଚାହୁଁଛୁଁ ଘୁମରାକେ। ଆଗରୁ ଘୁମରା ନେ ଯେନ୍ ବୀରବାଦ୍ୟ ତ ଆପଣ ଦେଖି ଆସିଥିଲେ, ବୀରବାଦ୍ୟ ସଙ୍ଗେ ସଙ୍ଗେ ଆମେ ସେ ଘୁମରାର କଳାକେ ବଞ୍ଚେଇ କରି ଆମେ ଯେନ୍ ରଣବାଦ୍ୟ, ଗଣବାଦ୍ୟ ବୋଲି ନାଇଁ କହୁଛୁ କେଁ, ତାର ସଙ୍ଗେ ସଙ୍ଗେ ଆମେ କିଛି ଗୋଟେ ମଡର୍ନ କର୍ମା, ଆମର ଘୁମରାକେ କିଛି ମୋଲ୍ଡିଂ କର୍ମା ବୋଲିକରି ସେ ପ୍ରୟାସ ଗୋଟେ ଲଗେଇଛୁ ଏଇଟା। ଏବେ ତକ୍ ଇ ଘୁମରା ବାଦ୍ୟକେ ନେଇକରି କେତେ କେତେ ଦୂର ଗଲେ ନା ଆଜ୍ଞା? ପୁରା ରାଜ୍ୟ ତଥା ଜାତୀୟ ସ୍ତରନେ ଆମେ ପରିବେଷଣ କରୁଛୁ ଆର୍ ସୁଯୋଗ ମିଲୁଛେ। ଆଉ ପ୍ରୟାସ ଚଲେଇଛୁଁ। ଯେତେ ଦିନ ପର୍ଯ୍ୟନ୍ତ ଆମେ ଇ କଳାକେ ଭଲ ପାଇବା ଦଉଥିମୁ ଆର୍ ସମ୍ମାନ ଦଉଥିମୁ ଆର୍ କଳାକେ ବଞ୍ଚେଇଥିମୁ, ସେ ପର୍ଯ୍ୟନ୍ତ କଳା ଦେଖଉଥିମୁ ଆରି। ଦେଖନ୍, ଆଜ୍ଞା କହୁଛନ୍ ଯେ ଇ କଲାକେ ଯେତେ ଦିନ ତକ୍ ଆମେ ଜିଇଁଥିମୁ, ସେ ଦିନ ତକ୍ ଆମେ ଆମର୍ ଟିମ୍ ବଞ୍ଚେଇ କରି ରଖିଥିମୁ ବୋଲି କହୁଛନ୍। ନୂଆପଡ଼ା ଜିଲ୍ଲା କୁଲିଗାଁରୁ କ୍ୟାମେରା ପର୍ସନ ନିମାନନ୍ଦ ପୁଞ୍ଜିକର ସଙ୍ଗେ ମିନକେତନ ନାୟକ, ଗାଁ ଗହଲି ଖବର।